ବରଗଡ଼ ଜିଲ୍ଲାର ପଡ଼ାର ସରକାରୀ ସ୍କୁଲ, 5T ଅଧୀନରେ ଯେନ୍ ସ୍କୁଲ ଟ୍ରାନ୍ସଫର୍ମେସନ କାମ ଚାଲିଛେ, ସେଥିର୍ ଉଧେ ସ୍କୁଲନେ ବି କାମ ହେଇଛେ। ପହେଲା ଖେପେ ଯେନ୍ ସ୍କୁଲମାନକୁ କାମ ହେଇଛେ, ଇ ସ୍କୁଲନେ ବି କାଣା ନୂଆ ବ୍ୟବସ୍ଥା ହେଇଛେ ଦେଖମା। ସରକାରୀ ସ୍କୁଲମାନକର ଚିତ୍ର ବଦଲି ଯାଉଛେ। ସବୁ ଦିଗକେ ଧ୍ୟାନ ରଖାଯାଇକରି କାମ ହଉଛେ, ଯେନ୍ତା କି ସ୍କୁଲର ପରିବେଶ, ତାର ସାଙ୍ଗେ ସ୍ମାର୍ଟ କ୍ଲାସରୁମ୍, ତାର ସାଙ୍ଗେ ଲାଇବ୍ରେରୀ, ସାଇନ୍ସ ଲାବୋରେଟୋରୀ, ତାର ସାଙ୍ଗେ ଭଲ୍ ଟଏଲେଟ୍ ଆର୍ ପିଇବାର ପାଏନ୍ର ବ୍ୟବସ୍ଥା କରାଯାଉଛି। ପଡ଼ାର ସ୍କୁଲ ବି ଯଦି ଦେଖମା ବଏଲେ କ୍ଲାସରୁମ୍‌ମାନକୁ ସବୁ ପ୍ରକାର ସୁବିଧା କରାଯାଇଛେ, ଯେନ୍ତା କି ପିଲାମାନେ ଭଲସେ ପଢ଼ି ପାରବେ। ସେନ୍ତା ଡିଜିଟାଲ ବୋର୍ଡ ସ୍ମାର୍ଟ କ୍ଲାସରୁମ୍‌ମାନକୁ ଅଛେ। ଆର୍ ଟିକେ ସହଜରେ ପିଲାମାନେ କେନ୍ସି ବି ଜିନିଷକେ ବୁଝି ପାରୁଛନ୍ ପଢ଼ଲା ବେଲକେ। ଇହାଦିନେ ସ୍କୁଲ ବହୁତ ସୁନ୍ଦର ଦିଶୁଛେ, ନୂଆ ବଗିଚା ହେଇଛେ, ବହୁତ ସୁନ୍ଦର ସୁନ୍ଦର ଗଛମାନେ ଲଗା ହେଇଛେ। ଇହାଦିନେ ସ୍ମାର୍ଟ କ୍ଲାସ, ଇ-ଲାଇବ୍ରେରୀ, ସାଇନ୍ସ ଲ୍ୟାବ୍ ଆଉ କମ୍ପ୍ୟୁଟର କ୍ଲାସ ବି ହଉଛେ। ଆଗ ଆମେ ଆଜବେଷ୍ଟର କ୍ଲାସରେ ପଢୁଥିଲୁ, ଇହାଦିନେ ନୂଆ ବିଲ୍ଡିଂ ହେଲାନ, ସ୍କୁଲକେ ଆଇଲେ ଯିବାର୍ ଲାଗି ମନ ନାଇଁ ଲାଗ୍ବାର୍। ତାପରେ ସ୍ମାର୍ଟ କ୍ଲାସରୁମ୍ କ୍ଷେତ୍ରକେ ଯଦି ଆମେ ଆଏମା, ଆମର୍ ଆଜ୍ଞାମାନେ ଆଗ ଚକ୍ ଡଷ୍ଟର ଧରିକିରି କଲାପଟାରେ ପଢ଼ଉଥିଲେ। ଆଜି ସେଟା ସ୍ମାର୍ଟ ପ୍ୟାନେଲ ବୋର୍ଡ, ତାମାନେ ପ୍ୟାନେଲ ବୋର୍ଡ ମାଧ୍ୟମରେ ପଢ଼ଉଛନ୍। ସେ ଜାଗାରେ ଆମେ ଚିତ୍ର ବି ଦେଖେଇ ପାରୁଛନ୍ ଆଉ ପଢ଼େଇ ବି ପାରୁଛନ୍। ଅଡିଓ ଭିଜୁଆଲ ଦୁହି କିସମରେ ଚାଲିଛେ। ପାଠ ପଢ଼ା ଛଡ଼ା ଲାଇବ୍ରେରୀକେ ଯାଇକିରି ସେମାନେ ସେନେ ବସିକିରି ସୁବିଧାନେ ଯେନ୍ଟା ବି ଚାହୁଁଛନ୍ ପଢ଼ି ପାରୁଛନ୍। ବହି ପଢ଼ାର ଅଭ୍ୟାସଟା ତାଙ୍କର ଭିତରେ ରହୁଛେ। ଆଗ ଛୁଆମାନେ, ଆମର ଛାତ୍ରମାନେ ତାପରେ ନିଜେ ବହିରେ ପଢ଼ୁଥିଲେ। ଲାଇବ୍ରେରୀ ବି ଯେତେବେଳେ ପଢ଼ୁଥିଲେ, ଆମେ ଦେଇଥିଲୁ, ସ୍କୁଲ ଲାଇବ୍ରେରୀ ଦଉଥିଲୁ ପଢ଼ବାର୍ ଲାଗି। କିନ୍ତୁ ଆଜି ସେମାନେ ଇ ଲାଇବ୍ରେରୀ ହଲ୍‌କେ ଆସିକିରି କମ୍ପ୍ୟୁଟର ମାଧ୍ୟମରେ ସର୍ଚ୍ଚ କରିକିରି ବହିମାନକୁ ଜାଣି ପାରୁଛନ୍, ପଢ଼ି ପାରୁଛନ୍। ଯଦି ସାଇନ୍ସ ଲାବୋରେଟୋରୀକେ ଦେଖାଯିବା ବେଲେ ସେନେ ବହୁତଟି ଇନଷ୍ଟ୍ରୁମେଣ୍ଟମାନେ ରହୁଛେ, ଯେନ୍ଟା କି ପିଲାମାନେ ପ୍ରାକ୍ଟିକାଲ କରିକିରି ବିଜ୍ଞାନକେ ଆର୍ ଟିକେ ଭଲସେ ବୁଝି ପାରୁଛନ୍। ସାଇନ୍ସ ଲ୍ୟାବ୍ ନେ ଥିନ୍ ଆଜ୍ଞାମାନେ ଆଗରୁ ବ୍ଲାକ୍ ବୋର୍ଡରେ ବୁଝଉଥିଲେ, ବହିରେ ଜାଣା ଥିଲା, ଓ ସେଥିରେ ସେଟା ଆମେ ବୁଝି ନା ପାରୁଥିନ୍, କେନ୍ଟା ବୁଝି ପାରୁଥିଲୁ ଆଉ କେନ୍ଟା ବୁଝି ନା ପାରୁଥିନ୍। ବାକି ଇହାଦେ ସାଇନ୍ସ ଲ୍ୟାବ୍ ହେବାର୍ ଦ୍ୱାରା ଆମେ ଛାତ୍ରଛାତ୍ରୀମାନେ ନିଜେ ପରୀକ୍ଷା କରି କରି ବୁଝି ପାରୁଛୁଁ, ଆଉ ସେଟା ବହୁତ ଆଗ୍ରହ ଆଉ ଖୁସି ମଧ୍ୟ ଲାଗୁଛେ। ସେନ୍ତା ଭଲ୍ ଟଏଲେଟ୍‌ର ବ୍ୟବସ୍ଥା ବି ଅତି ଜରୁରୀ, ଆର୍ ଖାସ୍ କରି ଗାଁମାନକୁ ଥିବାର ସ୍କୁଲମାନକୁ ବହୁତ ଜରୁରୀ। ଇତାକେ ନେଇକିରି ଆଘନୁ ସରକାରୀ ସ୍କୁଲମାନକୁ ବହୁତ ଅଭିଯୋଗ ଆସୁଥିଲା ଯେ ଭଲ୍ ବ୍ୟବସ୍ଥା ନାଇଁ ଥାଏ ବୋଲିକରି। ଆଗରୁ ଆମର୍ ସ୍କୁଲରେ ଟଏଲେଟ୍‌ର ସୁବିଧା ନାଇଁ ଥାଇ। ଗୁଟେ ଟଏଲେଟ୍ ଥିଲା ଯେ ସେଥିରେ ପୁଅମାନେ ବି ଆଉ ଝିଅମାନେ ବି ଯାଉଥିଲୁ। ଏବେ ସ୍କୁଲରେ ହେଥିର ସୁବିଧା ହେଇଗଲାନ, ଅଲଗା ଅଲଗା ଟଏଲେଟ୍ ହେଇଗଲାନ, ଯେନ୍ଥିରେ କି ପୁଅମାନେ ଅଲଗା ଆଉ ଝିଅମାନେ ଅଲଗା ଯାଉଛୁଁ। ତ ସେ ସବୁ ଅଭିଯୋଗକେ ଦେଖିକରି ଆର୍ ଭଲ୍ ଭିତ୍ତିଭୂମି ପିଲାମାନକୁ ଯୋଗେଇ ଦେବାର୍ ଲାଗି, ଯେନ୍ତା କି ସେମାନେ ଭଲସେ ପଢ଼ି ପାରବେ, ସେଥିର୍ ଉଧେ ସ୍କୁଲ ଟ୍ରାନ୍ସଫର୍ମେସନ କାର୍ଯ୍ୟକ୍ରମ ଚାଲିଛେ। ପହେଲା ଖେପେ କିଛିଟା ସ୍କୁଲନେ କାମ ହେଇଛେ, 2 ନମ୍ବର ଖେପରେ କାମ ଚାଲିଛେ। ତ ଏନ୍ତା ହିସାବେ ଯଦି ଦେଖମା ବେଲେ ଇ ସ୍କୁଲଟା ପହେଲା ଖେପେ କାମ ହେଇଛେ। ପଡ଼ାର ସ୍କୁଲନେ ଯେନ୍ ସବୁ ନୂଆ ବ୍ୟବସ୍ଥା ହେଇଛେ, ତାକେ ନେଇକରି ଛାତ୍ରଛାତ୍ରୀମାନେ ଯେତ୍କି ଉସତ୍, ପଢ଼ାବାର୍ ଲାଗି ଶିକ୍ଷକ ଶିକ୍ଷୟିତ୍ରୀମାନେ ବି ସେତ୍କି ଉତ୍ସାହିତ।